ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଇଟା ଗୁଟେ ଶାଢ଼ୀଟେ ମଗା ହେଇଛେ। ଆଉ ଇଟା ପାର୍ସଲ୍ ଆସିଛେ, ପାର୍ସଲ୍ ଥି ମଗା ହେଇଥିଲା ଫେସବୁକ୍ ଆଡ଼ୁ, ଫେସବୁକ୍ ଥୁ ଦେଖିକିରି ପସନ୍ଦ କରି କରି। ତ କେନ୍ତା ଅଛେ ଯେ ଆପଣମାନେ କମେଣ୍ଟରେ ବତାବେ। ଦେଖୁନ୍, ଗ୍ରୀନ୍ ଆଉ ରେଡ୍ ମିଶିକରି ଅଛେ, ବହୁତ ବଢ଼ିଆ ଲାଗୁଛେ ତାର୍ କଲର୍ଟା। ଆଉ କେତେ ଟଙ୍କା ପଡ଼ିଥିବା, ଆପଣମାନେ ଯଦି ଜାନିଛନ୍ ବେଲେ କମେଣ୍ଟରେ ବତାବେ। ଆଉ ଇଟା କିଏ ବି ମଗେଇଛନ୍, ଆପଣମାନେ ଦେଖିକିରି ଜାନିପାରୁଥିବେ। ତାଙ୍କର୍ ଭିଡ଼ିଓ ଯଦି କିଏ କିଏ ଦେଖିଛନ୍ ବେଲେ, ଭିଡ଼ିଓ ବି ଛାଡ଼ିଛନ୍ ସେମାନେ ଫେସବୁକ୍ରେ। ଆଉ ମୁଇଁ ଦେଖିଲି ସେଟା, ତ ମତେ ବି ଶାଢ଼ୀଟା ଭଲ୍ ଲାଗଲା, ତ ଆପଣମାନକେ ସେୟାର କରିଛେଁ ଭିଡ଼ିଓଟା। ଦେଖନ୍ତୁ କେତେ ବଢ଼ିଆ ଶାଢ଼ୀଟା, ବେଶୀ ପଇସା ନି ପଡ଼ି। ତ ଏଇ ଦିଦି ମଗେଇଛନ୍, ତ ମୋର୍ ଭିଡ଼ିଓ ଦେଖୁନ୍ କାଣା ବତଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବ, ଆମେ ବି ସମସ୍ତେ ଭଲ୍ ଅଛୁଁ। ଆଉ ଇଟା ଦେଖୁନ୍, ମୁଇଁ ଗୁଟେ ଜାଗାକେ ଇଟା ଯାଉଛେଁ, ଯେନେ କି ମାନେ ନିଜର୍ ହାତର୍ ତିଆରି ଜିନିଷ୍ ଗୁରା ମିଲୁଛେ। ଆଉ ଆପଣମାନକେ ଲଙ୍ଗ୍ ଭିଡ଼ିଓରେ ସେୟାର କରିଥିଲି। ଏନେ ଦେଖୁନ୍, ପୋଷ୍ଟର ଲଗା ହେଇଛେ, ଆମର୍ ମୋହନ ସାର୍ ଆଉ ମୋଦି ସାର୍, ପିଏମ୍ ଆଉ ସିଏମ୍ର ଫଟୋ ଲାଗିଛେ। ତ ଇଟା ଦେଖୁଛନ୍, ନିଜର୍ ହାତର୍ ତିଆରି ଜିନିଷ୍ ମାନେ ସବୁ ରଖା ହେଇଛେ ଇନେ। ତ ଇନେ ନା ପଲ୍ଲୀଶ୍ରୀ ମେଳା ହଉଛେ। ଆମର୍ ଫ୍ୟାମିଲି ଇଟା ଦେଖିକି ଯାଇଥିଲୁଁ, ତ ନିଜର୍ ହାତର୍ ତିଆରି ସାମାନ ଗୁରା ଯେନ୍ ଯେନ୍ଟା ସବୁ ଲୋପ୍ ପାଇଗଲାନ ନା, ଏଖେନ୍ ସବୁ ଇଟା ଇନେ ବିକ୍ରି ହଉଛେ। ତ ବହୁତ ଲୋକ୍ ଆସିଥିଲେ, ବହୁତ ଭିଡ଼୍ ହେଇଥିଲେ ଦେଖବାର୍ ଲାଗି। ଆଉ ନିଜର୍ ହାତର୍ ତିଆରି ଜିନିଷ୍ ଗୁରା ନି କେତେ ମେହନତରେ ବନୁଛେ, ଲେକିନ୍ ସେ ସବୁ ଲୋପ୍ ପାଇଯାଉଛେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଜିନିଷ୍ ଗୁରା ସବୁ ବନୁଛେ। ଆଉ ଏଇଟା ସବୁ ନା, ଦେଖୁନ୍ ତ, ଇ ଜାଗାକେ ଆମେ ଆସିଥିଲୁଁ। ଇଟା ହଉଛେ ଆମର୍ ଉଦ୍ୟାନ ବିଭାଗ ଝାରସୁଗୁଡ଼ା ଲେଖା ହେଇଛେ। ଆଉ ଇନେ ନା ଆମର୍ ଦୁଲଦୁଲି ପ୍ରୋଗ୍ରାମ୍ ହଉଛେ ଝାରସୁଗୁଡ଼ାରେ, ତ ସେନ୍କେ ଆମେ ଆସିଥିଲୁଁ। ଆଉ ଆପଣମାନକେ ଲଙ୍ଗ୍ ଭିଡ଼ିଓ ଗୁଟେରେ ଦେଖେଇଛେଁ, ଇଟା ଗୁଟେ ସର୍ଟ ଭିଡ଼ିଓ ବନେଇଛେଁ, କାଏଁ କି ଆମେ ଆସିଥିଲୁଁ ବେଲେ ନା, ଇନେ ଗୁଟେ ସାମାନଟେ ନେମୁ କହିକିରି ଆସିଥିଲୁଁ। ଦେଖୁନ୍, ଚୁଡ଼ି ଗୁରା ବି କେତେ ବଢ଼ିଆ ବଢ଼ିଆ, ଏଟା ନା ନିଜର୍ ହାତର୍ ବନାଲା ଚୁଡ଼ି ଗୁରା ଏ କହୁଥିଲେ। ତ ଏଟା ବି ଦେଖୁନ୍, କେନ୍ତା ପାଲା ହଉଥିଲା ପଲ୍ଲୀଶ୍ରୀ ମେଳାନେ। ଏଟା ନିଜର୍ ହାତର୍ ତିଆରି ସବୁ ସାମାନ। ଦେଖୁନ୍, କୁମ୍ଭାର୍ ମାନେ କେତେ ମେହନତରେ ବନେଇଥିଲେ ହାଣ୍ଡି ମାଠିଆ, ଆଉ ଏଟା ପୁରା କଲା କଲର୍ ଅଛେ, ତାର ପୁଡ଼େଇଛନ୍ ଯେନ୍ତା। ଆଉ ଇଆଡ଼େ ବେଗ୍ ଗୁରା ବି ଅଛେ ନିଜର୍ ହାତର୍ ତିଆରି। ଆଉ ତାର୍ ପରେ ଆସ୍ଲୁ ଆମେ, ଗୁଟେ ସମ୍ବଲପୁରୀ ଶାଢ଼ୀ ଆନିଥିଲେ ସେନ୍କେ। ସବୁ ଜିନିଷ୍ ଗୁରା ଷ୍ଟାର୍ଟିଂରୁ ସେୟାର କରବି ହେଲେ ଜାନିପାରବେ ଆପଣମାନେ କହିଲି, ଆଉ କିନି ଷ୍ଟାର୍ଟିଂରୁ ଇଟା ଗୁଟେ ସେୟାର କରିଛେଁ। ଆଉ ବହୁତ ଲୋକ୍ ଆସିଥିଲେ, ଶାଢ଼ୀ ବି ଘିନୁଥିଲେ, ସମ୍ବଲପୁରୀ ଲୁଙ୍ଗି ମାନେ ବି, ସମ୍ବଲପୁରୀ ରୁମାଲ ମାନେ ବି ବହୁତ ପ୍ରକାର ଥିଲା। ବେଲେ ଇଟା ଦେଖୁନ୍, ବନାରସୀ ଶାଢ଼ୀ, କନ୍ଧମାଲର ହଲ୍ଦି, ବହୁତ କିଛି ଆସିଥିଲା। ତ ସେ ପ୍ରଶାନ୍ତ ତନୁ ସମ୍ବଲପୁରୀ ବ୍ଲଗ୍ର ଯେନ୍ ଭିଡ଼ିଓ ବନାସନ୍ ନା, ତନୁଜା ଦିଦି, ତ ତାଙ୍କର୍ ଦେଖଲି ମୁଇଁ ଭିଡ଼ିଓରେ, ଫେସବୁକ୍ରେ ଛାଡ଼ିଛନ୍ ସେଟା। ସମ୍ବଲପୁରୀ ଶାଢ଼ୀ ଗୁଟେ ଦେଖାଲେ, 9000 ଟଙ୍କା କହେଲେ ଦେଖିକିରି ନା, କଲର୍ଟା ବି ପୁରା ଗ୍ରୀନ୍ ଆଉ ରେଡ୍ ଥିଲା, ମସ୍ତ ଲାଗୁଥିଲା ଦେଖବାର୍ ଲାଗି। ଆଉ ଆମେ ଗୁଟେ ଆସିଥିଲୁଁ ଇନେ ଦେଖୁନ୍, ଦୁଲଦୁଲି ନେ ଦେଖବାର୍ ଲାଗି ଆସିଥିଲୁଁ। ଆମର୍ ଝାରସୁଗୁଡ଼ା ନେ ଦୁଲଦୁଲି ହଉଛେ, ତ ଇନେ ସବୁ ପ୍ରକାର ଶାଢ଼ୀ ଥିଲା, ପୁରା ସେମ୍ ତାଙ୍କର୍ ବାଗିଟା ବି ଗୁଟେ ଥିଲା। ଆଗୋ ଦେଖିଦେବେ ଯେ 15,000, 18,000। ବେଲେ ତନୁ ଦିଦି ଯେନ୍ ମଗେଇଛନ୍ ନା, ସେଟା କିନି ବଢ଼ିଆ 9000, ବହୁତ କମ୍ ରେଟ୍ରେ ମିଲଲା। ଆଉ ଇନେ ତ ଛୁଇଁ ବି ନି ହଉଥିଲା ରେ ବୁଆ। ତ ମୁଇଁ କିଛି ବି ନେଇକିରି ନି ଆସି, ଖାଲି ଦେଖିକିରି ଆଇଲୁଁ। ଆଉ ଇଟା ହଉଛେ ସେ, ଦେଖୁନ୍, ପ୍ରଶାନ୍ତ ତନୁ ସମ୍ବଲପୁରୀ ବ୍ଲଗ୍ର ତନୁଜା ଦିଦି ଲେଖିଛନ୍ ଇଟା, ପ୍ରଶାନ୍ତ ତନୁ ବ୍ଲଗ୍ରେ ଇଟା। ଆଉ ମୋର୍ ସମ୍ବଲପୁରୀ ଶାଢ଼ୀ କେତେ ପଡ଼ଲା କହିକିରି, ତ 9000 ପଡ଼ଲା କହେଲେ। ଆଉ କଲର୍ କେନ୍ତା ଲାଗୁଛେ କହିକିରି, ତ ମତେ ଦେଖିକିରି ଖୁସି ଲାଗଲା। କାଏଁ ଦେଖୁନ୍, ଆମେ ଯାଇଥିଲୁଁ ଦୁଲଦୁଲି ନିକେ ଯେ କପଡ଼ା ଛୁଇଁ ବି ନି ପାରୁଥିଲୁଁ, ସେମାନେ ଯେ ମନ୍ କରଲେ ଘିନି ପାରସନ୍। ତ କାଁ କର୍ମା ଆଉ, ସମସ୍ତଙ୍କର ସମାନ ନି ଥାଏ। ତ ଦେଖୁନ୍, କେତେ ଖୁସି ଲାଗଲା ମତେ। ଯାହା ବି ହଉ, କାଶ୍ ମୋର୍ ଗୁଟେ ହେନ୍ତା କାଏଁ ହେତା କାଏଁ ଲେଖେ ଲାଗ୍ସି କି ନି, ଲେକିନ୍ ଭଗବାନର ଆଶୀର୍ବାଦ ହେଲେ, ନିଜେ ବି ମେହନତ କର୍ମା ହେଲେ ଏତ୍କି କରିପାର୍ମା। ତ ଆଜିର୍ ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ ବତାବେ। ଆଜିର୍ ଏତ୍କିରେ ଏଣ୍ଡ।